ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ କହେବାକେ ଯାଉଛେଁ ଯେ ମାଇଣ୍ଡ ଗେମ୍ ଗୋଟେ ମୁଭି, ଓଡ଼ିଆ ହଉ, ଓଡ଼ିଆ, ହିନ୍ଦୀ, ତେଲୁଗୁ ସବୁ ମିଶାମିଶି ଅଛେ। ଗୋଟେ ସମ୍ବଲପୁରୀ ଲାଗି ଡବ୍ ହେଇଗଲା ଅଛି। ଗୋଟେ ଝିଅ କହୁଛେ, ଦେଖ ସମ୍ବଲପୁରୀକେ କାଣା କହୁଛେ। ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ, ସିଟ୍ ନନସେନ୍ସ ଜିନିଷ, ସିଟ୍ ନନସେନ୍ସ ଜିନିଷ। ନନସେନ୍ସ ଜିନିଷ। ଆର୍ ତୁଇ ଯେନ୍ ନାଚୁଛୁ ସମ୍ବଲପୁରୀ ନେ ଯେ, ବନେଇ ଦେଇଛେ, ତୋର୍ ବୁଆ ଗାଇଛେ ଗୀତ୍, ସମ୍ବଲପୁରୀକେ ହୁରୁଛେ। मजा आया। ଆଉ ଗୋଟେ ଅଛେ, ଜିତୁ ବଲବାନା ଗୋଟେ ଅଛେ। ସେ ଆକ୍ଟର ହଉ କି କେନ୍ଟା ବି ହେଇଥାଉ, ସେ କହେଲା କି ପଶ୍ଚିମ ଓଡ଼ିଶାର କୌଣସି ଆକ୍ଟର କାମ କରିପାରିବେ ନାହିଁ। ଆଉ ପୂର୍ବ ଓଡ଼ିଶାର କୌଣସି ଫିଲ୍ମ ପଶ୍ଚିମ ଓଡ଼ିଶାରେ ଲାଗିପାରିବ ନାହିଁ। ମୁଇଁ କହୁଛେଁ, ମୁଇଁ ନିଜେ ଓପନଲି କହୁଛେଁ। इन छोटे मोटे प्रोग्रामों से कितना कमा लेते हो? 50,000ରୁ ଲକ୍ଷେରୁ ଅଧିକା ମିଲିନି ଓଡ଼ିଆ ଫିଲ୍ମରେ। ନାଇଁ ଯିବା ଦାଦା, ଜିତୁ ଇଣ୍ଡଷ୍ଟ୍ରିକେ ଭୂତି ଭୂତା ଯିବ ପଛେ। अच्छा। ମତେ କୌଣସି ଓଡ଼ିଆ ଫିଲ୍ମରେ କରବାର ଇଣ୍ଟରେଷ୍ଟ ନାଇଁ ନ। ହେଟା ତ ବୋଲଛେ ଦାଦା, ଯେ ତମେ ଗୁଟେ କଳାକାର ନା କେଁ? ପଶ୍ଚିମ ଓଡ଼ିଶାର ଏତ୍କି କଳାକାର ଅଛନ୍, କେନା କେନା ଗଲେ ସେମାନେ? ସେମାନେ ବୋଧେ ବେପାର ଚଲେଇଛନ୍। क्या बात है सर, क्या बात है सर! କହେବାକେ ଡର ଲାଗୁଛେ କେଁ କି ଛକାଏ? इन छोटे मोटे प्रोग्रामों से कितना कमा लेते हो? କେନ୍ ଲୋକ୍ କମଉଛେ ତା ସାର୍? କାର୍ ତୁଲାଟାକେ ପିଟୁଛତ୍, କାର୍ ହଗଲାଟାକେ ମରୁଛତ୍। ये क्या है? ମଣ୍ଟୁ ଛୁରିଆ, ମଣ୍ଟୁ ଛୁରିଆ ବି ତ ଟାଣୁଛେ ଶଲା। ଆମର୍ ସମ୍ବଲପୁରୀ ଗାନା ଗାଇ ଗାଇ ଉପରକେ ଗଲା ଅଛି, ଶଲା ସମ୍ବଲପୁରୀକେ ଡବ୍ କରୁଛେ। ପଶ୍ଚିମ ଓଡ଼ିଶାର ମଣ୍ଟୁ ଛୁରିଆ ଭାଇ, ତମର ଦେହ ଯଦି ରକତ ଅଛେ, ସମ୍ବଲପୁରୀ ରକତ, ଆମର ଇ ମା ମାଟିର ରକତ ଯଦି ଅଛେ, ତ ଗୁଟେ ବି ଓଡ଼ିଆ ଗୀତ ଇ ଭିତରେ ନାଇଁ ଗାଇବାର କଥା। ଯୋଗେଶ ଦା, କାଣା ଲେଖିଛେ ଟିକେ ପଢ ତ। ଏଇ କୌଣସି ପଶ୍ଚିମ ଓଡ଼ିଶାର ଲୋକ ଆମ ଓଡ଼ିଆ ଇଣ୍ଡଷ୍ଟ୍ରି କଣ, ତମର ଓଡ଼ିଆ ଇଣ୍ଡଷ୍ଟ୍ରି ଘିନିଛ? ଇ ଜିନିଷଟା କହେବାର୍ ଲୋକ୍ ହଉଛନ୍ ସେ କିଏ? ତମେ ମଣ୍ଟୁ ଛୁରିଆ ଭାଇ, ଏ ସଙ୍ଗେ 8 ଦିନ ହେଇଗଲା ନା, ତମେ ନି ଜାନବାର୍ ତା?